ଜୁହାର ଦର୍ଶକ ବନ୍ଧୁ, ଆପଣମାନେ ଦେଖୁନ୍, ଗୁଟେ ମର୍ମନ୍ତୁଦ ସଡ଼କ ଦୁର୍ଘଟଣା ଘଟିଛେ। ବରଗଡ଼ ପଟୁ ଆସୁଥିବାର ଗୁଟେ ପିକଅପ୍ ଭ୍ୟାନ୍ 10 ମାଇଲ ଛକ୍‌ନୁ 20 ମିଟର ଦୁରିଆ ଚକା ଦୁହିଟା ଫୁଟି ଯିବାର ଲାଗି ଆପଣମାନେ ଦେଖି ପାରୁଥିବେ, ଆର ପଟୁ ସିଧା ମ୍ୟାଟଟା ଉଠି ଯାଇଛେ। ଅଘଟନଟେ ହଉନ୍ ହଉନ୍ ବାଚିଗଲେ ଲୋକ୍, କାହାରିର୍ ଜୀବନ ହାନି ନି। ଗୁଟେ ଚକା ଫୁଟିଛେ, ଉପରଟା ଦୁହିଟା ଫୁଟି ଯାଇଛେ ଚକା। ଡ୍ରାଇଭରଟା ଇନବାଲାନ୍ସ ହେଇକରି ଗାଡ଼ିଟା ପଲଟି ମାରିଛେ। ଆର୍ ସେହି ଗାଡ଼ିରେ ଇଣ୍ଡିଗୋ କମ୍ପାନୀର ପ୍ଲାଷ୍ଟିକ ପେଣ୍ଟ ଯାଉଥିବାରଟା ଆପଣମାନେ ସିଧାସଳଖ ଦେଖି ପାରୁଛନ୍। ମୋର ପ୍ରିୟ ଦର୍ଶକ ବନ୍ଧୁ, ଦେଖୁଛନ୍ କେତେଟେ ନକସାନ ହେଇଛେ, ସିଧାସଳଖ ରାସ୍ତାର ତଲ ଆଡ଼କେ ପଡ଼ିଛେ, ସବୁ ଫାଟି ଯାଇକରି ଇପଟ ସେପଟ ହେଇକରି ପଡ଼ିଛେ। ପବ୍ଲିକ ଜମା ହେଇଛନ୍, କାହାରିର୍ ଜୀବନ ହାନି ନାଇଁ ଘଟି, ଡ୍ରାଇଭର ବି କିଛି ନାଇଁ ହେଇ, କିନ୍ତୁ ପେଟପୁରନୁ ମଦ ଖାଇଥିବାରଟା ସିଧାସଳଖ ଆମର ସାମ୍ନାରେ ବୟାନ ଦେଇଛନ୍ ଡ୍ରାଇଭର ଜଣକ। ତାକର ନାଁ ଗାଁ ବି କହି ନାଇଁ ପାରୁଥିବାର, ଏତକି ମଦ ଖାଇଥିଲେ ଡ୍ରାଇଭର। ସେ ନିଜେ ଅନୁରୋଧ କରିଛନ୍, ଆଜ୍ଞା, ଭିଡିଓ ମାଧ୍ୟମରେ ମୋର କଥାଟା ଟିକେ ଦୟା କରି ନାଇଁ ଶୁନୁନ୍। ଦେଖି ପାରୁଥିବେ ଆଜ୍ଞା, ସିଧା ସିଧା ରୁଡ଼େ, ସେହି ରୁଡ଼େ ଯଦି କିଏ ଗୁଟେ ଯାଉଥିତା, କୁଟୁମ୍ବ ପରିବାର ଜୀବନ ହାନି ଘଟିଥିତା। ଦୟା କରି ଡ୍ରାଇଭର ବନ୍ଧୁମାନକୁ ନିବେଦନ ରହୁଛେ, ଦିନର ବେଲେ ହଉ କି ରାତିର ବେଲେ ହଉ, ମଦ ଖାଇକରି ଗାଡ଼ି ନାଇଁ ଚଲୁନ୍। ଦେଖୁଥିବେ, ସିଧା ସିଧା ରୋଡ ଆଜ୍ଞା, ଚକାଟା ଫାଟି ଯାଇଛେ, ବ୍ୟାକ୍ ସାଇଡର ଦୁହି ଚକା ଫାଟିଛେ, ମ୍ୟାଟକେ ଢିସିକରି ଗଛକେ ପିଟିଛନ୍ ଆର୍ ଗାଡ଼ିଟା ପଲଟି ମାରିଛେ। ଇଣ୍ଡିଗୋ କମ୍ପାନୀର ପ୍ଲାଷ୍ଟିକ ପେଣ୍ଟ ଗାଡ଼ି ପୂର୍ଣ୍ଣ ଭର୍ତ୍ତି ହେଇକରି ଯାଉଥିଲା। ଆପଣମାନକୁ ସିଧାସଳଖ ଭିଜୁଆଲ ଆମେ ଦେଖଉଛୁଁ। ଡିଜଲ ସବୁ ଗଲି ଯାଉଛେ ଆଜ୍ଞା, ପଡୁଛେ ତଲେ, ଧୀରେ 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 କରି ପଡି ଯାଉଛେ ସବୁ ଡିଜଲ। ଆପଣମାନେ ଦେଖିନଉନ୍, ଲୋକ ରୁଣ୍ଡ ହେଇଛନ୍। ପୁଣି ଥରେ ଦେଖଉଛେଁ, ଦେଖୁନ୍, ଚକା ପୁରା ଫାଟି ଯାଇଛେ, କିନ୍ତୁ ପ୍ଲେନ ହେଇଛେ ଚକା ଆଜ୍ଞା। ରିସୋଲ ଟାୟାର ଲଗା ହେଇଛେ, କୌଣସି ବିଟ୍ ନାଇଁ ଥାଇ ଟାୟାରର। ଆପଣମାନେ ଦେଖି ପାରୁଥିବେ, ଜୁନହା ଚକା ଏ। ରିସୋଲ ଟାୟାର ଲାଗିଛେ, ଓଭରଲୋଡିଂ ଅଛେ ଗାଡ଼ିରେ, କୌଣସି ଧନ ଜୀବନ ହାନି ନାହିଁ ଭଗବାନଙ୍କର ଆଶୀର୍ବାଦରୁ। ଇ ପଟୁ ଯଦି କିଏ ଯାଉଥିତେ, ଇ ମତୁଆଲ ଡ୍ରାଇଭରଟା, ଗାଡ଼ି ନମ୍ବର ବି ଆପଣମାନେ ଦେଖୁନ୍ ଆଜ୍ଞା, ସେହି ଡ୍ରାଇଭର ଜଣକ ସେ ଗାଡ଼ିର ସାମ୍ନାରେ ବସିଛନ୍, କାଚ ଭାଙ୍ଗିକରି ଭଟାକେ ବାହାରିଛନ୍। ଭଗବାନଙ୍କର ଆଶୀର୍ବାଦରୁ କୌଣସି ପ୍ରକାର ହାନି ନାଇଁ ଘଟି, କାହାରିର ଜୀବନ ନାଇଁ ଯାଇ, କିନ୍ତୁ ନକସାନ ବହୁତ ହେଇଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ଇଟା ସେ ଡ୍ରାଇଭର ଭାଇ ଜଣକ, ସେ ଗଛ ତଲେ ଯେନ୍ ବସିଛନ୍, ଇଏ ସେ ଡ୍ରାଇଭର ଆନ୍, ତାଲୁନୁ ଉପରକେ ମଦ ଖାଇଛନ୍ ଦିନର ଦୁଇପହରେ, କିନ୍ତୁ ଜୀବନ ହାନି କାହାରିର ନାଇଁ ଘଟି, କେଡ଼େଟେ ନକସାନ ଘଟିଛେ। ଦେଖୁନ୍, କେତେ ଓଭରଲୋଡ ଥିବା ପିକଅପ୍ ଭ୍ୟାନରେ ଆପଣମାନେ ସିଧାସଳଖ ଅନୁମାନ କରିପାରୁଥିବେ। ମୋର ପ୍ରିୟ ଦର୍ଶକ ବନ୍ଧୁ, 10 ମାଇଲ ଛକ ଶାନ୍ତିର ବାର୍ତ୍ତା ଦେଇଛେ ଯେ ଆମେ କୌଣସି ଲୋକ ସେହି ଜାଗାରେ ଗୁଟେ ବି ଡବା କିହେ ନେନ୍ ନାଇଁ, ଡ୍ରାଇଭରକେ ବି ପାଣି ଫାଣି ଦେଇକରି ଲୋକ ବହୁତ ସାହାଯ୍ୟ ସହଯୋଗ କରିଛନ୍। ସହେଲା ପୋଲିସ ସାଙ୍ଗେ ଆମେ ଯୋଗାଯୋଗ କଲୁ, ସାଙ୍ଗେ ସାଙ୍ଗେ ତୁରନ୍ତ ସର୍ଭିସ ଦେଲେ ସେ ଆଜ୍ଞା ଜଣକ ସହେଲା ଥାନା ଅଧିକାରୀ। ଆମର ତରଫରୁ ସହେଲା ପୋଲିସକେ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଲୋକ ସେବାରେ ଏନ୍ତା ଲୋକମାନଙ୍କର ସାଙ୍ଗେ ସବୁବେଲେ ଥାଉନ୍। ଇଟା ସେ ଡ୍ରାଇଭର ଜଣକ, ଆମେ ପଚରେଇଛୁ, କେନିର କାଣା, ଉଲ୍ଟା ଜବାବ ଦଉଥିଲେ। ମଦ ଖାଇଛ କାଁ ବୋଲି ପଚରେଇଛୁ, ମୁହୁଁଟା ଗନ୍ଧି ଯାଉଥିଲା ଆଜ୍ଞା, କିନ୍ତୁ କୌଣସି ପ୍ରକାରର ତାକର ସୋର ନାଇଁ ଥାଇ ଯେ ଗାଡ଼ି ଚକାଟା ଫାଟିଛେ ସଦେ, କିନ୍ତୁ ବ୍ରେକ୍ ବି ମାଡ଼ି ନେଇଛନ୍ ଆର୍ ତାକର ବି ଅସାବଧାନତା ଯୋଗୁଁ ଇ ପ୍ରକାର ଆକ୍ସିଡେଣ୍ଟଟେ ଘଟିଛେ। ଭଗବାନଙ୍କର ଆଶୀର୍ବାଦରୁ, 33 କୋଟି ଦେବାଦେବୀଙ୍କର ଆଶୀର୍ବାଦରୁ ନିଜେ ବି ବାଞ୍ଚି ଯାଇଛନ୍, କାହାରିର ଜୀବନ ହାନି ବି ନାଇଁ ଘଟି। ଆମେ ପଚରଉଛୁ, ସେ ଆଜ୍ଞା ଜଣକ ମନା କରିଛନ୍ ଯେ ଦର୍ଶକମାନଙ୍କୁ ଦୟା କରି ଇଟା ଟିକେ ମୋର ଆବାଜ ଟିକେ ନାଇଁ ଶୁନୁନ୍। ତାକର ଅନୁରୋଧକେ ବି ଆମେ ରକ୍ଷା କରିଛୁଁ ଆଜ୍ଞା। ଆପଣମାନେ ଦେଖି ପାରୁଥିବେ, ବ୍ୟକ୍ତିଟାକର ପାଶେ ଠିଆ ନାଇଁ ହେଇ ହେବାର, ମୁହୁଁରୁ ବହୁତ ସେଣ୍ଡ ହଉଛେ। କେନ୍ ପ୍ରକାର ଯାହା ନକସାନ ହେଇଛେ, ମାଲିକର ହେଇଛେ, ଡ୍ରାଇଭରଟା ଛୁକଲା ବି ନାଇଁ ଛାଡ଼ି କାହିଁ ବାଞ୍ଚି ଯାଇଛନ୍ ଆଜ୍ଞା। କିନ୍ତୁ ସେ ପଟରୁ ଯଦି କେହି ଲୋକ ଆସୁଥିତେ, ପବ୍ଲିକ ଆସୁଥିତେ, ଇ ଆଜ୍ଞା ଜଣକ ସିଧାସଳଖ ଯମର ରୁଲ କରିଥିତେ ଆଜ୍ଞା। ମଦ ଯେ କେତେ ଜୀବନ ହାନି କରୁଛେ, କେତେ ଧନ ନଉଛେ, ସେଥିର କଲନା ନାଇନ। ମୋର ପ୍ରିୟ ଦର୍ଶକ ବନ୍ଧୁମାନେ, ଦେଖି ପାରୁଥିବେ, ଇ ପ୍ରକାର ଦୁର୍ଘଟଣାଟେ 10 ମାଇଲ ଛକ ପାଖେ ଗୁଟେ ମର୍ମନ୍ତୁଦ ସଡ଼କ ଦୁର୍ଘଟଣା ଘଟିଛେ।